ହାଏ ଫ୍ରେଣ୍ଡ, ଜୟ ମା ସମଲେଇ। କେନ୍ତା ଅଛ ତମେ ମାନେ? ବହୁତ ଭଲସେ ଥିବ ଆଉ ତମର ମାନଙ୍କର ଆଶୀର୍ବାଦରେ ମୁଇଁ ବି ଭଲ୍ ଅଛେଁ। ହେଲା ବେଲେ ଚଉଲ୍ ଟିକେ ଘିନି ଯାଉଛୁଁ, ବେଲେ ଚାଲ ଆଗକେ ଯିମା କେନ୍ତା କେନ୍ତା। ଆମେ ଇହାଦେ ଫୋରୱେକେ ପଲେଇଛୁ, ଫୋରୱେ, ସରି, ଫୋରୱେ ନି ସେ, NH ରୋଡ଼େ। ତାର୍ ମାନେ ଇନ ସବୁ ଗାଡ଼ି ମଟର ଯାଏସି। ଦେଖିପାରୁଥିବ, ବ୍ୟାଗଟେ ଧରିଛେ, ଏଥି ଚାଉଲ୍ ଆନମି, 5-10 କେଜି ଯାହା ଧରବା। ବାଟେ ଯାଉ ଯାଉ ଦେଖୁଥିବ, କେଡ଼େ ଗାଡ଼ିଟେ ଗଲା ସେଟା। ହୋଣ୍ଡା ସୋରୁମକେ ଇଟା ପଲେଇ ଆସିଲୁନ। ବେଲେ ଗୁଟେ ଜିନିଷଟେ ଦେଖାମି, ତମେ କେନ୍ ଗାଁ ଛକ୍ ଏ ଯେ, ଗାଁ ଛକ୍ର ନାଁ ଟିକେ କମେଣ୍ଟରେ କହେବ। ଗାଇସ୍, ଇଟା କେନ୍ ଛକ୍ ଯେ କହେବ? ତ ଇଟା କେନ୍ ଛକ୍ ଯେ କହ? ସିଆଡ଼କେ ଗଲେ ସମ୍ବଲପୁର, ଇଆଡ଼କେ ଗଲେ ବାମଡ଼ା, ଆଉ ଇଆଡ଼େ ଗଲେ ବହୁତଟେ ଗାଁ ଅଛେ। ସଉଲୁଗୁଡ଼ା। ସଉଲୁଗୁଡ଼ା। ହେଲେ ଇଟା କେନ୍ ଛକ୍ ଏ ଯେ କହ, କମେଣ୍ଟରେ କହେବ। ତ ଇଟା ଆମକୁ ହେନ୍ତା କରୁଥିଲେ, ହେନ୍ତା କରୁଥିଲେ। ହୋଟେଲରେ ଇନ ସବୁ ସିଙ୍ଗଡ଼ା ଫିଙ୍ଗଡ଼ା ସବୁ ଖାଏସି। ତ ଆମେ ମାନେ ଇ ହୋଟେଲରେ ଖାଇ ଆସିଥିଲୁ, ଆଉ ଏବେ ତୁନ୍ ଟିକେ ନେଇ। ତ ଆମେ ଆମର୍ ତୁନ୍କେ ପ୍ୟାକିଂ କରିଦେଇଛନ୍, ଆଉ ଏଇଟା ଦେଖିପାରୁଥିବ, ଆମର୍ ନିନସନ୍ ଆଉ ମୁଇଁ ହେଇକରି ଆସିଛୁଁ। ଏମାନେ ବି ତ ହଁ ଟିକେ। ଚାଲ, ଆଗକେ ଯିମା। ଟିକେ ଧୀରେ ଧୀରେ ଯାଉଛୁଁ, କାଏଁ ବୋଇଲେ ଇଆଡ଼େ ଟ୍ରକ୍ ଫ୍ରକ୍ ଅଛେ, ଏଇଟା ଦେଖିପାରୁଥିବ। ଆଉ ଟିକେ ଧୀରେ ଧୀରେ ଯାଉଛୁଁ, ଆଉ ଆମର୍ NS ପଲସରକେ ଦେଖିମି ବୋଲବ ବେଲେ ବି ଡାଇରେକ୍ଟ ଦେଖେଇ ଦଉଛେଁ, ଠିକ୍ ଅଛେ। ଲେକିନ୍ NS ପଲସରକେ ଦେଖବାର୍ ଆଗନୁ ଲାଇକ୍ ଗୁଟେ ଆଉ ସେୟାର ଗୁଟେ ଆଉ ସବସ୍କ୍ରାଇବ୍ କରବାର୍ ତ ଟୋଟାଲି ନାଇଁ ଭୁଲବ। କାଏଁ ବୋଇଲେ ଏନ୍ତା ମଜା ମଜା ଭିଡ଼ିଓ ଡେଲି ଆନୁଥିମି, ହେଲା। ଆମର୍ NS Pulsar ହଉଛେ ଏଇଟା, ଏଇଟା ମୋର୍ ଭାଇ। ଆଉ ମାରିଦେଲେ। ତ ମୁଇଁ ଇହାଦେ ବର୍ତ୍ତମାନ ଆମର୍ ପାନ୍ ଦାଦା ନିକେ ଯାଉଛେଁ, ଆଉ କେନ୍ତା ପାନ୍ ବନେଇଛନ୍ ଯେ, ଏଇଟା ଡାଇରେକ୍ଟ ପ୍ୟାକିଂ କରିଦେଇଛନ୍। ହଁ ଦା। ବେଲେ ଆମର୍ ସାମାନ ପତର ଟିକେ ଧରିକି ଯାଏସୁଁ। ଏଇଟା ଦୁଇଟା ପାନ୍ ବନେଇ ଦେଇଛନ୍। ନା, ତିନିଟା କି ଦୁଇଟା? ତିନିଟା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଦେଖିପାରୁଥିବ ଦାଦାର୍ ପାନ୍ ଦୁକାନ ବି କେନ୍ତା ଅଛେ ଯେ, ସବୁ ସାମାନ ଅଛେ। ଇନକେ ପାନ୍ ଖାଇମି ବୋଲବ ବେଲେ କେଶେଇବାହାଲକେ ପଲେଇ ଆଇବ, ଆଉ ପାନ୍ ଖାଇବ ପୁରା ଅରିଜିନାଲଟା। ତ ଠିକ୍ ଅଛେ, ଚାଲ। ଆଉ ଏଇ ପାଖେ ଗୁଟେ ମଞ୍ଜି ଦୁକାନ ବି ଅଛେ, ଇନ ଧରା କରବ ଏଇ ଜାଗାକେ।